Hi friends, welcome to my YouTube channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଆଜି ଗୁଟେ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜି ବ୍ଲଗ୍‌ଟା ବାବୁଠୁ ଷ୍ଟାର୍ଟ ହେବା। ତ ବାବୁ ଏବେ ଶୁଇଛେ, ଆଉ ମୁଇଁ ସବୁ କାମ ସରାଲି ନା। ଏବେ ଟାଇମ୍ ହେଇଛେ ସକାଲର 6:30ଟା। ତ ଏବେ ଦେଖୁନ୍, ଉଠି ବି ଯାଇଥିବା ନା। ତ ଚାଲନ୍ ଦେଖମା ତାକେ କାଣା କରୁଛେ। ଆଉ ଇଟା ଦେଖୁନ୍, ବାବୁ ଉଠି ବି ଗଲା ନା। ଆଉ ଇଟା ଦେଖୁନ୍, ଟେଡି, ଯେନ୍ ଡଗ୍‌ର ଟେଡିଟେ ଅଛେ, ସେ ଖେଲସି। ସେଥିଲାଗି ମୁଇଁ ତାକେ ରାତିରେ ଶୁଇଲା ବେଲେ ଇଟା ମୁଡ୍ ପାଖେ ରଖିଥିସି। ସେ ଉଠଲା ଧାପ ସେ ଟେଡିକେ ଧରବା, ଖେଲବା, ଆଉ ସେ ଉଠବା। ତ ତାର୍ ନାଁ ହଉଛେ, ଆମେ ଡୁଇ ଦେଇଛୁଁ ଟେଡି ନାଁ। ଡୁଇ ବେଲେ ସେ ବୁଝି ପାରସି ବାବୁ। ଆଉ ଦେଖୁନ୍, ଇଟା ତଲେ ପକଉଛେ, ଇଟା ତଲକେ ଆସବା ଲାଗି। ଫଟୁ ତିନ୍ ଚାର୍ ଥର ପଡ଼ିଗଲା ନା ବାବୁ। ଡୁଇ କାଁ କଲୁ? ଡୁଇ କାଁ କଲୁ? ଡୁଇ କାଁ କଲୁ? ତାପରେ ଦେଖୁନ୍, ଇଟା ବାବୁ ଗାଧି ଗୁଧା ସାରଲା ନା, ତ ତାର୍ ଲାଗି ଇଟା ଭାତ୍, ଆଲୁ ଆର୍ ଡାଲି ଇଟା ଚଟକିକିନା ଖୁଆବି। ଆକ୍ଚୁଆଲି ମୁଇଁ ପ୍ରେସର୍ କୁକର୍ ମାନେ ସିଟି ମାରି ଦେସି। ତ ଆଜି ଟିକେ କାଣା ହେଲା କି ଭାତ୍ ଟିକେ ଆମରଟା ଗିଲା ହେଇଯାଇଥିଲା, ତ ପ୍ରେସର୍ କୁକର୍ ନେ ନେଇ ସିଟି ମାରିନା। ଆଉ ଇଟା ଦେଖ, ଡାଲି ଟିକେ ପକେଇଦେଲି, ନାଇଁ ପଝିଥିବା ଡାଲି। ଆଉ ସେନେ ନୁନ୍ ବି ପକେଇ ଦେଇଛେ ନା ଡାଲିରେ, ଆଲୁ ବି ସେନେ ଦେଇ ଦେଇଥିଲି, ଗୁଟେ ଆଲୁ। ପୁରା ଚଟକି ଦଉଛେ ଭଲସେ। ଦେଖୁନ୍, ପୁରା ବଢ଼ିଆ ସେ ପୁରା ମିକ୍ସ ହେଇଯିବା। ଆଉ ବାବୁ ଆରାମସେ ଖାଇଦେସି, ପୁରା ବିଲବିଲା ହେଇଗଲା। ଦେଖୁନ୍ ଇଟା। ମୁଇଁ କାଣା କି ଆକ୍ଚୁଆଲି ମୁଇଁ ତାକେ ଗ୍ରାଇଣ୍ଡିଙ୍ଗ ନାଇଁ କରେ, କାଣା କି ତାକେ ବି ତାର୍ ପାଟିକେ ଟିକେ ଭଲ୍ ଲାଗ୍ବା, ସେଥିର୍ଲାଗି ମୁଇଁ ତାକେ ହାତେ ଟାଇମ୍ ପଛେ ଲାଗ୍ତୁ, ଆଉ ମୁଇଁ ତାକେ ହାତେ ଚଟକିକିନା ଖୁଆସି। ତ ମୁଇଁ ସେ 10ଟାରେ ଶୁଇସି, 9ଟା 10ଟାରେ ତାର୍ ଶୁଇବା ଟାଇମ୍। ଆର୍ ସେ ବିସ୍କୁଟ୍ ଖାଇକିନା, ତାକେ ବିସ୍କୁଟ୍ ଖୁଆସି, ନହେଲେ ଛତୁଆ ଖାଇଲେ ଛତୁଆ, ନହେଲେ ଛତୁଆ ଖୁଆସି। ତ ସେ 9-10 ବଜେ ଶୁଇଦେସି। ତ ସେ ଶୁଇଲା ଭିତରେ ମୁଇଁ ଇଟା ସବୁ କାମ୍ ସରେଇକିନା ତାର୍ ଲାଗି ଖାନା ପ୍ରେସର୍‌ରେ ସିଟି ମରେଇକିନା ଇଟା ତାକେ ଖୁଆସି। ଆଉ ଚଟକିଲେ କାଣା କି ତାକେ ଟିକେ ଭଲ୍ ଲାଗ୍ବା, ଗ୍ରାଇଣ୍ଡିଙ୍ଗ କରିଦେଲେ ପୁରା ମିକ୍ସ ହେଇଯିବା। ତ ତାର୍ ପାଟିକେ ଟିକେ ସେ ଜାଣି ବି ନାଇଁ ପାରେ, ଆଉ ତାକେ ବି ଟିକେ ଟେଷ୍ଟ ଲାଗ୍ବା। ସେଥିର୍ଲାଗି ମୁଇଁ ଟିକେ ଟାଇମ୍ ହଉ ପଛେ, ଆଉ ମୁଇଁ ତାକେ ହାତ୍ ପୁରା ଦରଦ୍ ହେଇଯାଏସି ଚଟକି ଚଟକିକିନା ଟିକେ, ଆଉ ମିକ୍ସ କରବାରେ ମାନେ ପୁରା ସଫ୍ଟ ହେଇଯାଇଥିସି କୁକର୍ ନେ, ହେଲେ ବି ଟିକେ ମତେ ଟିକେ ହାତେ ଟିକେ ଚଟକି ପ୍ରେସ୍ କରିକିନା ଖୁଆବାର୍ ଲାଗି ଭଲ୍ ଲାଗ୍ସି। ତ ମୁଇଁ ତାକେ ପ୍ରେସ୍ କରିକିନା ଖୁଆସି, ବାବୁ ଆରାମସେ ପୁରା ଖାଇଦେସି। ଆଉ ଦେଖୁନ୍, କେତେ ବଢ଼ିଆ ସେ ଖାଇଦେଇଛେ। ତାକେ ଗାଧି ସାରଲେ ସେ ପୁରା ଭାତ୍ ଖାଇବାର୍ ଲାଗି ପୁରା ହରବର ହେଇଯାଏସି। ତ ତାକେ ଗାଧି ସାରଲେ ଇଟା ଦେଖୁନ୍, ପାଉଡର ଫାଉଡର ଟିକେ ଲଗେଇ ଦେସି, ଆରୁ ତାକେ ହେନ୍ତା ବସେଇକିନା ଖେଲେଇ ଖେଲେଇକିନା ଏକା ତାକେ ଭାତ୍ ଖୁଆସି। ତ ବାବୁ ଆରାମସେ ଖାଇଦେସି। ତାପରେ ଆଉ ଏବେ ଭାତ୍ ବୁତା ଖାଇବା, ଟିକେ ଖେଲବା, ତାପରେ ଆଉ ଶୁଇବା। ସମସ୍ତେ ଭଲ୍ ଥିବେ, ଆମେ ବହୁତ ଭଲ୍ ଅଛୁ। ତ ଆପଣମାନେ ଦେଖୁଛନ୍ ସ୍ନେହା ମେହେର 143 ୟୁଟ୍ୟୁବ୍ ଚ୍ୟାନେଲ୍। ତ ଆଜ୍ ଟାଇମ୍ ହେଇଯାଇଛେ ଦେଖୁନ୍ 1ଟା, ଆଉ ତାର୍ ବାବା ଆଣିକିନା ଆଇଛନ୍ ଛତି। ଆଉ ଶ୍ରିୟା କାଣା କହେଲା କି ମୁଇଁ ଛତି ଖାଇବି ଏକା ବଏଲା। ମୁଇଁ କହେଲି କି ନାଇଁ, ନାଇଁ ଖା, ଟାଇମ୍ ହେଇଗଲା ନା, ରାନ୍ଧବାର୍ ଲାଗି ଟାଇମ୍ ନାଇଁ ନା, ଆଲୁ ଭାଜି ଦେଲି। ନାଇଁ, ଛତି ଖାଇବି ଏକା ବଏଲା। ତ ଚାଲନ୍ ଛତି ରାନ୍ଧବି। ଆଉ ଗୁଟେ ଜିନିଷ୍ ଜାନିଛ, ଯେନ୍ଟା କି କର୍କଟ୍, ଦେଶୀ କର୍କଟ୍ ଛୋଟ୍ ଛୋଟ୍ଟା। ଆଉ ଖୁବ୍ ଦିନ୍ ହେଲା ମୁଇଁ କହୁଥିଲି କର୍କଟ୍ ଟିକେ ଆଣବ, କର୍କଟ୍ ଟିକେ ଆଣବ ବୋଲିକିନା, ତ ଆଜି ଆଣିଛନ୍ କର୍କଟ୍। ଆଉ ସେଟାକେ ଭାଜବି। ତ ଚାଲନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। ତାପରେ ଏଇଟା ଦେଖୁନ୍, ଛତି ଆର୍ କର୍କଟ୍ ଆଣିଛନ୍ ତାର୍ ବାବା ଏଇଟା। ତାପରେ ଛତିକେ ଏଇଟା କାଟିଦେମି। ତାପରେ ଛତି କାଟି ସାରଲା ପରେ ତାକେ ଧୁଇଦେବି ଦୁଇଥର। ହଲ୍ଦି ପାଣି ଗୋଟେ ଥର ଦେବି ଆଉ ଗୋଟେ ସାଦା ପାଣିରେ ଦୁଇଥର ଧୁଇଦେବି ତାକୁ। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଛତିକେ ଧୁଇ ସାରଲି। ତାପରେ ଏଇଟା କର୍କଟ୍‌କେ କାଟି ଦଉଛେ। ଆରୁ ଆମେ ଏଇଟା ଏଇ ବର୍ଷ ଫାର୍ଷ୍ଟ ଟାଇମ୍ ଖରଖର ଖାଉଛେ। ଆଉ କାଣା କି ନାଇଁ କହେସନ୍ କେଁ, ଯାର୍ ଦିନେ ତାର୍ ବାର୍ ବୋଲିକିନା କହେସନ୍। ତ ଶ୍ରାବଣ ମାସେ ଏକା କର୍କଟ୍ ଖାଏବାର୍ ଲାଗି ଭଲ୍ ଲାଗ୍ସି। ପଛେ ଆଉ ତାର୍ ସିଜନ୍ ସରିଗଲେ ଖାଏବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ଆମେ କର୍କଟ୍ ବେଶୀ ଖାଏସୁଁ, ଆର୍ ଆମର୍ ଆଡ଼େ ତ ବେଶୀ ରେଟ୍ ହେଇଛେ କର୍କଟ୍, 50 ଟଙ୍କା, 60 ଟଙ୍କା ପାଏ ହେଇଛେ। ଆଉ ଆପଣମାନଙ୍କର୍ ଆଡ଼େ କେତେ ଟଙ୍କା ହେଇଛେ, ମତେ କମେଣ୍ଟରେ କହେବେ। ଆଉ ଇଟା ଦେଖୁନ୍, ଛତି ଲାଗି ମସଲା କଷା ହେଲାନା, ତ ଇଆଡ଼େ ମୁଇଁ କର୍କଟ୍ କାଟୁଥିଲି, ତ ଏବେ ତାର୍ ବାବା ଆସ୍ଲେ ଆଉ ଇଟା ମସଲା କଷୁଛନ୍ ଛତି ଲାଗି। ତ ବଟନ୍ ଛତିକେ ଆମେ ଖାଲି ଟିକେ ଶୁଖା ଶୁଖା ଟାଇପ୍‌ର ଭାଜ୍ସୁଁ, ଟିକେ ଜୁସ୍ ନାଇଁ କରୁଁ। ଆଉ ଇଟା ଶ୍ରିୟା କହେଲା ଛୋଟ୍ ଛୋଟ୍ କରି କାଟ୍ ମମି, ଆର୍ ମୁଇଁ ଛୋଟ୍ ଛୋଟ୍ କରି କାଟ୍ଲେ ମତେ ଭଲ୍ ଲାଗ୍ସି। ବଡ଼୍ ବଡ଼୍ କିନା କାଟ୍ଲେ ଟିକେ ନିକେ ସେ ନାଇଁ ଖାଏ, ତ ସେଥିଲାଗି ତାର୍ ଲାଗି ବୋଲି ଟିକେ ଛୋଟ୍ ଛୋଟ୍ କରି କାଟ୍ଲି ଇଟା। ତାପରେ ଇଟା କର୍କଟ୍ ଭାଜ୍ଲି ଇଟା। ଦେଖୁନ୍ ଫ୍ରେଣ୍ଡସ୍, ଇଟା ଛତୁ ଭଜା ହେଇଗଲା। ତ ତାର୍ ବାବା ଯାଇଥିଲେ ଭୁବନେଶ୍ୱର, ଆଉ ଭୁବନେଶ୍ୱର ଯାଇଥିଲେ ତ କାଣା କାଣା ଆନିଛନ୍, ତ ଚାଲୁନ୍ ଦେଖମା। ତ ଇଟା ଦେଖୁନ୍, ଇଟା ଛେନାପୋଡ଼, ଯେବେ ବି ଗଲେ ଛେନାପୋଡ଼ ଆନିକିନା ଆଏସନ୍ ତାର୍ ବାବା। ଆର୍ ନୟାଗଡ଼ରେ ତ ଛେନାପୋଡ଼ ଫେମସ୍। ଆଉ ଇଟା ବାବୁ ଦେଖୁନ୍, ଇଟା ହାପକୁଛେ, ଯାହା ଜିନିଷ୍ ବି ସେ ଜାନଲାନ ଯେ ସବୁ ଜିନିଷ୍ ଖାଲି ହାପକୁଛେ। ଆଉ ଇଟା ଦେଖୁନ୍, ଛେନାପୋଡ଼ କେତେ ବଢ଼ିଆ ହେଇଛେ। ଆଉ ନୟାଗଡ଼ର ଛେନାପୋଡ଼ ତ ଆମକେ ବେଶୀ ଭଲ୍ ଲାଗ୍ସି, ଆଉ ଶ୍ରିୟାର ବି ତାର୍ ଫେଭରେଟ୍। ତ ସେଥିର୍ଲାଗି ସେ ସବୁବେଲେ କହେସି, "ବାବା, ତମେ ଭୁବନେଶ୍ୱର ଯିବ ବେଲେ ନୟାଗଡ଼ରୁ ଛେନାପୋଡ଼ ଆନିକିନା ଆସ୍ବ" ବୋଲିକିନା କହେସି। ତାପରେ ଦେଖୁନ୍, ଇଟା ତାର ବଢ଼ିଆ ଜିନିଷ୍ଟେ, ଆଉ ଇଟା ହଉଛେ ସେଓ ଭଜା। ସେଓ ଭଜା ଇନେ ମେସିଙ୍ଗା ପତର୍ ପଡ଼ିଛେ, ଆଉ ଇଟା ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଇଟା ଆଣିଛନ୍ ଦୁଇଟା ଜିନିଷ୍, ଆଉ ଛେନାପୋଡ଼ ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ। ଏବେ ଶ୍ରିୟା ପ୍ଲେଟ୍ ଆନି ଗଲା ନା ଖାଇବାର୍ ଲାଗି। ତ ଭିଡ଼ିଓଟା ଭଲ୍ ଲାଗଲେ friends, like, share and subscribe କରବେ। ତାପରେ ଚାଲୁନ୍ ଛେନାପୋଡ଼ ଖାଇକିନା ଏବେ ଆମର୍ ଲଞ୍ଚ ଟାଇମ୍ ହେଇଗଲା ନା। ଆଉ ଏଇଟା ଦେଖୁନ୍ ଡାଲି, ଆଉ ଏଇଟା ଛତି ଭଜା, ଆଉ ଏଇଟା କର୍କଟ ଆଲୁ ଭଜା। ତ ଏଇଟା ଦେଖୁନ୍ ଲଞ୍ଚ ଥାଲି।